मजा आएगा ना भिड़ू। Hello guys, welcome to my channel. ଆମେ ଯାହାକି ଗାଧି ଯାଉଛୁ, ତମମାନେ ଦେଖିପାରୁଥିବ, ନାଇଁ ଦେଖିପାରୁଥିବ, ଗଲେ ଦେଖେଇବି ନା। ନା? ଇ ମନସନ୍ ଗାଧି ଯାଉଛୁ ଆମେ, ଏଇଟା ଆମର୍ ଶଲା ଦୁଇଟା, ଚିହ୍ନିଥିବ। ଦୁଇଟା, ଇ ଆମର୍ ଯେ ତମର୍ ୟୁଟ୍ୟୁବର ସେ ଆମର୍ ଭାଟ, ହଁ। ଯେ କି ଏବେ ତିନ୍ ଲୋକ୍ ମିଶିକିନା ଗାଧି ଯାଉଛୁ, ଗାଧିକିନା ହେଲେ ଆର୍ ଗୋଟେ ତମକେ ବ୍ଲଗ୍ ନେ ସାମିଲ କରିଦେ। ଯେ ଏବେ ଦେଖୁଥିବ, ଇ ଲିମ୍ ଗଛ ସକାଲେ ଠିଆ ହେଇଥିଲା, ଏବେ କଟି ଯାଇଛେ। କାଏ କାଜି କି କହିଦେଗା। सब क्या देखना पड़ रहा है, अच्छा है मैं अंधा हूँ। କହିଦିଅ, ସାନ ଭାଟ। ହଁ, ଏଇଟା ନିକେ ଆଛନ୍ ଆସଲି ଛେଲ୍ ଛୁଲା ଖାଇବା ଲାଗି, ମୁଇଁ କୁଟି ଦେଲି ଏଇଟା। ହଁ। ଦେଖୁଥିବେ। ହଁ। ଛେଲ୍ ମରିଯିବେ ଭାବୁଥିଲି ଯେ ନାଇଁ ମରି ପାରବା ରେ। ହଁ। ଛେଲ୍ କେ ଯେ ମରବା, ଓ ଛେଲ୍ ଉନ୍ନତି ପାଇବା, କାଏ କି ତା ଖାନା ମିଲୁଛି। ଯେ ଆମର୍ ଚ୍ୟାନେଲ୍ କେ ଟିକେ କେନ୍ କାଣା କରସନ୍ ଯେ ହେଟା ଟିକେ କହିଦିଅ। ଆମର୍ ଚ୍ୟାନେଲ୍ କେ, ଆମର୍ ଭାଟର ଚ୍ୟାନେଲ୍ କେ ଟିକେ ଲାଇକ୍ କରିଦେବ, ସବସ୍କ୍ରାଇବ, ସେୟାର କରିଦେବ, ଟିକେ ଆଗକି ଟିକେ ପହଞ୍ଚେଇ ଦେବ। ଏବେ ଆର୍ ସେ ଘଣ୍ଟି ବଲବାଟା କେ କେନ୍ଟା କରସନ୍ ଯେ? ବେଲ୍ ବଟନ୍ କେ ଟିକେ ଦବେଇ ଦେବ, ଯେ କି ତମ ଆମର୍ ଭାଟର ଭିଡିଓ ସବୁବେଲେ ତମର୍ ୟୁଟ୍ୟୁବ୍ ନେ ଯେତେବେଲେ ବି ପୋଷ୍ଟ କଲେ ଆସୁଥିବା। ତ ଚାଲ ଆମେ ତମକେ ଦେଖେମୁ କେନ୍ ଲୋକ୍ ଗାଧସୁ କାଣା, ଆରେ କାଣା କାଣା। ଆରେ କିଛି ନାଇଁ। ଯାହାକି ତମେ ଦେଖିପାରୁଥିବ, ଆମେ ପାୱାର ହାଉସ୍ ପାଖେ ପଲେଇ ଆଇଲୁ ନା। ଆରେ ଖଣେକ ବି ପାଏନ୍ ନି ନା, ତମେ ଯେନ୍ତା କି ଦେଖିପାରୁଥିବ, ଏଇଟା ପାଏନ୍ର ଟିକେ କମି ଅଛେ ଆମର୍ ଇନ୍ଦ୍ରାବତୀ ଡ୍ୟାମ୍ରେ। କମି ନାଇଁ ନା, ଏବେ ଅଟି ଯାଇଛେ। ହେନ୍ତା? ହଏ। କେଁ ଯେ ଅଟିଛେ ଟିକେ କହିପାରବ କି? କେଁ ଯେ ଅଟି ଯାଇଛେ କି ବୋଲେ ଇ ମାସେ କି ନାଇଁ ଘାସ ମନ୍ ଟିକେ ଚାଷା, ଘାସ ମନ୍ ଟିକେ କାଟା କୁଟି ହଉଛେ, ଆରେ ଏବେ ଇ ମାସେ କି ନାଇଁ ମାଛ ମାନେ ଧରା ଯାଇସି। ହେନ୍ତା? ସେଥିପାଇଁ ଆରେ ସେ ବ୍ରିଜ୍ ନ କି ନାଇଁ କାମ ଚାଲୁଛେ, ତା କାଜେ ପାନି ଟିକେ ଅଟା ହେଇଛେ। ଗାଧା ଗୁଧି କେନ୍ତିର୍ କରଛନ୍ ଇ ଗାଁର ଲୋକମାନେ? ଇ ଗାଁର ଲୋକମାନେ ଯେ କି ଆମର ଦେଖି ପାରୁଥିବ, ହେ ମେନ୍ ରାସ୍ତା ହେ ବନ୍ଧ ଅଛେ, ହେ ବନ୍ଧ ପାଖେ ଗାଧୁଛନ୍ ସବୁ ଲୋକମାନେ। ହଁ। ଆର୍ ଇ ଆମେ ପିଲାମାନେ କି ନାଇଁ ହେ ନାଲେ ଗାଧି ଯାଏସି। ଯାହାକି ତମେ ଆଗକେ ଗଲେ ଦେଖବ। ତ ମୁଇଁ କାଣା କହୁଥିଲି କି, ନୂଆ ବର୍ଷକୁ ଭୋଜି ଗୁଟେ ଯିମା। ହଁ, ଯେ କେନ୍ କେନ୍ ବୋଲଛ? ଯିମା ତ? ଭୋଜି ଯିମା, ପିଲାମାନକେ କହେମା, ଚାନ୍ଦା ଚୁନ୍ଦି କର୍ମା, ଭୋଜି ଯିମା। ଯିମା ତ ଭାଇ, ଯିମା, ଯିମା ତ। ଯିମା। କେନ୍ ଦିନ ଯିମା? ଯିମା, ଉପର ଆଡ଼େ ଛତ୍ରଙ୍ଗ ଆଡ଼େ ଯିମା। ହଁ। ଭୋଜି ଥି କାଣା କାଣା ହେବା? ଚିକେନ୍, ମଟନ୍, ସାଲାଡ୍। ଚିକେନ୍, ମଟନ୍ ନାଇଁ। ଯେଟା ବି ଗୋଟେ। ଯେଟା ବି ଗୋଟେ କହନ। ହଁ। ହେତ୍କି ଆମର ବଜେଟ୍ ନାଇଁ ନା, ତମେ ହେନ୍ତି କେନ୍ତା କହୁଛ? ଚିକେନ୍ ହେବା, ଭାତ, ଦାଇଲ ହେବା, ସାଲାଡ୍ ହେବା, ତାପରେ ଟିକେ, କାଁ ବୋଲସନ୍, ଡାଲମୁଲ ଟାଇପର ଟିକେ ହେବା। ପିଆ ପୁଇ ତ ନାଇଁ ହୁଏ ବୋଲନୁ, ଆମେ ହେନ୍ତା ପିଲାମାନେ ନାଇଁ। कितने तेजस्वी लोग हैं हमारे पास, कितने शानदार विचार रखते हैं। ଆମେ କେନ୍ ଯାଉଛୁଁ ଟିକେ କହିଦିଅ, ଗାଧି ଆସିକରି। ଏବେ ଆମେ ଗାଧି ଆସିଛୁଁ, ବାକି ଏବେ ଆମେ ଟିକେ କଟିକଲ ଖେଇ ଯାଉଛୁ। କଟିକଲ ଖେଇକିନା ଆସନୁ ବୋଲେ ଗାଧମୁ ହେ ପାଖେ। କଟିକଲ ଗଛ କେନ୍ତା କି ଅଛି ଟିକେ ଦେଖେଇ ଦିଅ। ଦେଖେଇ ଦିଅ। ଏଠି ଯାହାକି ଦେଖି ପାରୁଥିବ, ପାଖ ଅଛି ଗଛ, ତମକେ ତ ଭଲ ଭାବରେ ନି ଦିଶୁଥିବା, ଖରାର ରିଫ୍ଲେକ୍ସନ ଟିକେ ହେଇଯାଉଛି। ତମକେ ଆମେ ତୁଲି କରି ଦେଖେଇ ଦେମୁ। ତ ଯା, ତଲକୁ ଯା। Let's go boys, ଚଲୋ। ସଲେ, ବଡ଼ ସଲେ, କୁରିଆ ଚିରବା ଉପରେ ବାହାରି ଯାଇଛନ୍। ଦେଖ, ତମର କାଜେ କୋଟି କଲ ଦେଖବା କାଜେ କେତେ ପରିଶ୍ରମ କରିଛନ୍। ଦେଖି ପାରୁଥିବ, ତମକେ ଯେନ୍ତା କରି ବି ଦେଖେମୁ ଏକା ବୋଲଛନ୍। ଦେଖେବ ତ କୋଟି କୋଇଲ? ବହୁତ ପରିଶ୍ରମ କରୁଛନ୍ ଦେଖ। ଇ କଟି କୋଇଲ ଗଛ ଉପରେ ଅଛେ ବୋଲିଆ ଲାଗୁଛି। ତଲେ ଅଛି ନା? ଯାଇ ହେବା ତ। ସାନ ସଲେ ବଡ଼ ସଲେ ଯାଇ ହେବା। ଦେଖ, ଇ ବାଟର୍ ନ କେନ୍ତା କରି ରାସ୍ତା ବନେଇବି ବୋଲଛନ୍, ତମେ ବି ଦେଖି ପାରୁଥିବ। କେନ୍ତା କରି ଏକା ଜିମୁ ଏକା ବୋଲଛନ୍ ସେମାନେ ତମକେ ଦେଖେବା କାଜେ। ତ ଚାଲ। ତ ଚଲୋ। ଏ ଦେ, ଦେଖି ପାରୁଥିବ, ଇ ପାଖେ ବି ଗୋଟେ ଦୁଇଟା କୋଟି କରି ଲଟକିଛି, ଯେଟା ଖାଇକିନା ଟେଷ୍ଟ କରମି। ଦେଖେଇ ଦିଅ ଟିକେ, କେନ୍ତା କେନ୍ତା ଦିଶି। ଖେଇ ଦଉଛ ନା ତମେ ଦର୍ଶକ, ଭଲଟା ନିଶେ। ଇଟା କୋଟି କୋଇଲ ଦେ ପାଚିଛେ। ଦେଖି ପାରୁଥିବ। ଇଟାକେ ଆମେ ଖାଉଛୁଁ। ମିଠା କେନ୍ତା ଲାଗୁଛେ ପୁରା। ତମେ ବି ଖାଇବା କାଜେ ଇଚ୍ଛୁକ ବେଲେ ଆସ। ତମେ ଆସିପାରବ। ଲୋକେସନ୍ ହେଲା ପାୱାର ହାଉସ୍। ଆମର୍ ବଡ଼ ସଲେ ଇଟା ଚାଲଲେ, ତାର୍ ପଛେ ପଛେ ଇଟା ସାନ ସଲେ, ତାର୍ ପରେ ପରେ ମୁଇଁ ଚାଲଲି ତମକେ ଦେଖେବା ଲାଗି। ତମକେ ଇଟା ଆମେ ଦେଖେବା କାଜେ କେତେ ପରିଶ୍ରମ କରୁଛୁଁ। ଆରେ ତମେ ଲାଇକ୍ ସବସ୍କ୍ରାଇବ୍ ନାଇଁ କରବ ବେଲେ କେନ୍ତା କରି ହେବା? ତ ଟିକେ ସପୋର୍ଟ କରବ ଗାଇଜ୍। ଆରେ ଆଗକେ ଚାଲ, ଟିକେ ଦେଖେମା ତମକେ କୋଟି କୋଇଲ କେନ୍ତା ଦିଶଛି। ଦେଖିଦିଅ ଆମେ କେନ୍ତା କଷ୍ଟ ଭାବରେ ଯାଉଛେ। କେତେ କଷ୍ଟ ଭାବରେ ଯାଉଛନ୍ ଦେଖ। କହିଦିଅ ସାନ ସଲେ, କେନ୍ତା କଷ୍ଟ ଲାଗୁଛେ ତମକେ କୁହ। କଷ୍ଟ ଲାଗି ଯାଉଛେ ଯେ ଇ ଲୋକ ମରିଗଲା ସମାନ ଲାଗି ଯାଉଛେ ଆଜ୍ଞା। ତାକର ପ୍ୟାଣ୍ଟ ପୁଣ୍ଟି ଖୋଲି ହେଇଯାଉଛେ, ତମେ ଯାଇକି ଦେଖି ପାରୁଥିବ। ପ୍ୟାଣ୍ଟ ପୁଣ୍ଟି ଖୋଲି ହେଇଯାଉଛେ। ତମକେ ତ ନି ଦେଖେଇ ପାରେ ବୋଲ, ନୁ ନେଲେ ଦେଖେଇ ଦେଇଥିତି। ଇଟା ସେମାନେ ତ ବାହାରି ଗଲେ ବୋଲନୁ। ମୁଇଁ ଯାଇ ନି ପାରବା। ତ ଫାଇନାଲି ଇଟା ଆମେ ପହଞ୍ଚି ଯାଇଛୁ ଆମର୍ ଲକ୍ଷ୍ୟସ୍ଥଳରେ। ତ ଦେଖବ ଆମେ କେନ୍ତା କରି ଇଟା ତୋଲମୁ। ଇଟା ଆମର୍ ମୁଡ୍ ଉପରେ ଅଛି। ଯେଟା କି ଗଛ ଉପରେ। ଗଛ ଚଘଲେ ଏକା ଯୋଉଟା ଇଟା ଆମେ ତୋଲି ପାରମୁ ଯାହାକି। ତ ଇଟା ଆମର୍ ସାନ ସଲେ ବଡ଼ ସଲେ ଚଘବେ ଆର୍ ତମକେ ଦେଖେବେ। ଚଲ। ଗୋଟେ ଛେଲ୍ ଚରେଇ ଆଜ୍ଞା ଆସିଛନ୍। ଆସ ଜଲଦି। ତାଙ୍କର ନାଁ ହେଲା ସୀମା। ଆସୁଛନ୍ ଧୀରେ ଧୀରେ ଖସରି ଖୁସରା କିନା, ହିଟି ବି ପଡ଼ବାର ଚାନ୍ସ ଅଛି ଖୁବ୍। ଜାଗା ହେନ୍ତା ଅଛି। ଇଆଡ଼୍ ନୁ ଏକା ଛିଙ୍ଗଲି। କେତେ କଷ୍ଟ ନେ ଜପେଇକିନା ଆସୁଛନ୍ ଦେଖୁଥିବେ। ଗାମଛା ଗୁମଛି ଉଲେଇକିନା ଆସିକିନା ଦେଖୁଛ। ପହଞ୍ଚି ଗଲେ। ପହଞ୍ଚି ଗଲେ। ସୀମା। କେନ୍ତା ହଉଛନ୍ ତୋରା ତୋରା ଉପର ଉପର ହଉଛନ୍, ଆଏକ୍ ଉପର ଉପର ଟେକୁଛନ୍। ଆରେ ମକେ ଟିକେ ଦେଖେଇ ଦିଅ, ମୁଇଁ କେନ୍ ଉପରେ ଅଛେଁ। ଦେଖି ଦେଖ, ମାକଡ଼ ଭଲିଆ ଅଛନ୍ ଉପରେ। କଟି କୋଏଲ ଗୋଟେ ବି ନାଇଁ ତୋଲି ପାରବା, ଯେତେ ବଡ଼ ବଡ଼ କଥା ମାନେ କହୁଛନ୍, କିଛି କଥା ନାଇଁ ସେଟା ହେଲା। ମୁଇଁ କଥା ବି କହେବାର୍ ନାଇଁ, କେଜି କି କଟା ଏକା ଅଛି, ଉଠି ବି ହେବାର୍ ନାଇଁ, ବସି ବି ହେବାର୍ ନାଇଁ, ଉଠି ବି ଦେଖୁଥିବେ ଯେ ନିଆର ବାଟ ଖୁସ୍ ଖୁସ୍ ଗୋଟେ ଗୋଟେ ତୋଲି ତୋଲି ଖେଇ ଦଉଛନ୍, ଦେବାର୍ ନାଇଁ। ମକେ କ୍ୟାମେରାମ୍ୟାନ ବନେଇ ଦେଇଛନ୍ ବେକାର ଟାକେ ବୋଲ। କ୍ୟାମେରାମ୍ୟାନ। ତ ଏଟା ଆମେ କୋଟି କୋଏଲ ତୋଲି କରି ଆନିଦେଲି ତମର କାଜେ ତ। ଦିଶବାର ନାଇଁ। ନାଇଁ ଦିଶଲା, ହଁ, ଆର୍ ଟିକେ, ହଁ, ଦିଶଲା। ଦେଖଲ ଏଇଟା। ତ ଆମର ବାଟ ଏଇଟା ଚଘଲେ ଆର୍ କାଣା ଉନ୍ନତି କଲେ ତମକେ ମୁଇଁ ଦେଖଉଛେଁ। କିଛି ବି ଉନ୍ନତି। ମୁଇଁ ତଲେ ଥି କରି କେତେ ତୋଲଲି ଆର୍ ସେମାନେ ଉପରେ ଥି କରି କେତେ ତୋଲଲେ ତମକେ ଦେଖେବେ। ଯେ ଖାଲି କଟା ମାନେ ଅଛି, ଉଠି ହେବାର୍ ନାଇଁ, ତୋଲି ହେବାର୍ ନାଇଁ, କିଛି ନାଇଁ। ଏବେ ଉତରବା ସିଚୁଏସନ ହେଇଗଲା ନା। ଉତର ବି କେତେ ରିସ୍କ ନାଇଁ। ଦେଖ, ତଲେ ଦେଖେଇ ଦିଅ, ଉଠି ପଡି ବୋଲେ କେନ୍ତା ହେବା। ଇ ଗଛ ଭାଙ୍ଗି ଯିବା ବି ସିଚୁଏସନ ଅଛି। ତ ଏଇଟା ବହୁତ ଡେଞ୍ଜର ଜାଗା ନୁ ଉତରୁଛନ୍। ମୁଇଁ ଏବେ ଉତରୁଛେ। ତ ଏଇଟା ଉତରଲେ। ପ୍ୟାଣ୍ଟ ସାର୍ଟ ବି ମଇଲା ହେଇଯାଇଛେ, ଦେଖି ପାରୁଥିବ। ତ ଏଇଟା ଯେନ୍ ଜାଗାନୁ ନୁ ପାଏନ୍ ଆସୁଛେ, ସେ ଜାଗାର ବିଷୟ ତେ ଟିକେ କୁହ। ଇଟା ଯେନ୍ ଜାଗା ନୁ ପାନି ଆସୁଛେ କି ନାଇଁ, ସେ ଜାଗା ତେ ଆମେ ଯାଇକିନା ଏବେ ଗାଧମୁ। ସେ ପାନି ବାଟେ ଟିକେ ଟିକେ ଆସୁଛେ, ସେ ପାଖେ ଟିକେ ଅଧିକ ଅଛେ, ତ ଆମେ ସେଠି ଯାଇକିନା ଗାଧମୁ। ଇ ପାଖେ ଗାଧି ନାଇଁ ହୁଏ, କାଏଁ କି ଦେଖି ପାରୁଥିବ କେତେ କମ୍ କମ୍ ପାନି ଅଛେ। ତ ଆମର ରଥ ଭାଇକେ ଟିକେ ଦେଖେଇ ଦିଅ, ସେ ଏବେ ଖୁସ୍ ଖୁସ୍ ଯାଇକିନା ତୋଲୁଛନ୍, କହେବାର। ଯଦି ସାପ୍ ସୁପି ଅଛେ କେନ୍ତା? ସାପ୍ ମାନେ ଅଛେ ନା, ଏନାକୋଣ୍ଡା, ଯେଟା କି ଆମର ଏନାକୋଣ୍ଡା ସାପ୍, ଆର୍ କାଏ ବୋଲସନ୍ ତାକେ, ଇ କାଏ ବୋଲସନ୍, ଇ ଡେଁଡ଼ ସାପ୍, କେନର୍ ଆମର ଗଛ୍ ସାପ୍, ଧମନା ସାପ୍, ନାଗ ସାପ୍, ସବୁ ସାପ୍ ମାନେ ଇ ଜାଗା ଥି ପୁରା, ଏଟା ଗୋଟେ ବହୁତ ଡେଞ୍ଜର ଜାଗା, ଜାନଛ କି ନାଇଁ? ସେ ଡେଞ୍ଜର ଜାଗା ନେ ବି ଆମେ ତମକେ ବ୍ଲଗ ବନେଇବା କାଜେ ଆସୁଛୁ ଏତ୍କି ଡେଞ୍ଜର ଜାଗା ନେ। ସେଥିପାଇଁ ଟିକେ ଲାଇକ୍ ଗୋଟେ, ସେୟାର ଗୋଟେ, କମେଣ୍ଟ, କିଛି ନାଇଁ କଲେ ନାଇଁ, ସବସ୍କ୍ରାଇବ କରିଦିଅ, ଚ୍ୟାନେଲକେ ଟିକେ ଆଗକେ ନେଇ ଦିଅ, ହେଲା। अच्छा, ठीक है। ଗାଇସ୍, ତ ଫାଇନାଲି ଗାଇସ୍, ଆମେ କଠିନ ପରିଶ୍ରମ ପରେ ନିକେ ଆମେ ବାହାରି ଯାଇଛୁ ଏ ବାଟରନୁ। ଯାହାକି ଦେଖି ପାରୁଥିବ କୋଟି କୋଇଲ, ବହୁତ କଠିନ ପରିସ୍ଥିତି ନୁ ଆମେ ବାହାରିଛୁ। ଏଇଟା ମୁଇଁ ଦଉଛେଁ ଆମର ସଲେଇକେ, କାନ୍ଦୁଛନ୍ ତ ଦେଖି ପାରୁଥିବ। ତ ଆମେ ଫାଇନାଲି ଆସିଯାଇଛୁ ଗାଧୁଆ କାଜେ, ଆରି ବହୁତ ସୁନ୍ଦର ଭାବରେ ଏଇଟା ଆମର ସୀମା ଭାଇ ଗାଧୁଛନ୍, ଯାହାକି ଦେଖି ପାରୁଥିବ ତମେ। ତ ଆମର ବଡ଼ ସଲେଇ ଟିକେ କିଛି କିଛି କହିବେ ଗାଧୁଆ ବିଷୟ ଥି। ମୁଇଁ କହୁଛେଁ ଯେ ଶୁନ। ହଁ। ତ ଏଇଟା ଦେଖୁଛ, ସୀମା ଦା ଯେଟା ଗାଧୁଛନ୍ ସେ ଡବା। कौन हैं ये लोग? कहाँ से आते हैं ये? ବହୁତ ସୁନ୍ଦର ଭାବରେ ଗାଧୁଛନ୍ ଏଇଟା। ଦେଖି ପାରୁଥିବ, ସାବୁନକେ ପୁରା ମଗି ମଗି ଗାଧୁ। ତ ଏଇଟା ଆମେ ଘରକେ ଯାଉଛୁ। ତ ଆମର ଭାଟ ତମକେ କାଣା କହିବାକେ ଚାହୁଁଛନ୍, ଟିକେ ଶୁନ। ଦେଖ, ମୁଇଁ ଆଗନୁ କହି ଦଉଛେ, ଏଇ ଆମର ଗାଁ ଗୋଟେ ବହୁତ ଭଲ୍ ଗାଁ, ଯେଟା କି ଇ ବାଟେ ଚୋର୍ ଫୋର୍ ମାନେ କିଛି ନାଇଁ ନା। ଦେଖ, ଆମେ ବାଟେ ଇ ଲୁହା ନେଇ ଗଲୁ, ଇଟା ଆମେ ନେମୁ ଆରି ଘରେ ଯାଇକିନା କେନ୍ କାମ କି କେନ୍ ଥାନେ ଗୋଟେ ଇ ଲୁହାକେ ଫିଟିଂ କରିଦେମୁ। ହଁ। ନାହେଲେ ଚୋର୍ ମାନେ ବୋଲେ ବାକି ଗାଁ ମାନକେ ଯେ ଇ ଲୁହା ମାନକେ ନେଇ ଯାଇକିନା, ବିକି ନେଇ ଯେତେ ନା, ସେ ପଇସାକେ ସେମାନେ କାଟା କରତେ ଯେ ଆମେ ବି ନାଇଁ ଜାନୁ। ବାକି ଇଟା ଆମେ ନଉଛୁ ଘରକେ, ଘରକେ ନେଇକିନା ଏବେ ରଖିଦେମୁ। ହେଇଗଲା, ହେଇଗଲା। ତ ବହୁତ ସୁନ୍ଦର ଭାବରେ ଆମର ଗାଁ ବିଷୟରେ କହିଲେ ଆମର ଭାଟ। ଆରେ ରୋଡ଼େ ଇଟା ପଡ଼ିଥିଲା, କିନ୍ତୁ ଦୁଇ ଲୋକ ବେଟି ଆନଛନ୍। ତ ଆଜିର ଭିଡ଼ିଓ ଥି ଏତ୍କି ହିଁ। ତମକେ ଆର୍ ଗୋଟେ ନୂଆ ଭିଡ଼ିଓ ଥି ମିଲମା। ଟାଟା, ବାय ବାय। इसी के साथ आज की मजदूरी यहीं खत्म करते हैं। अगर तुम्हें वीडियो पसंद आई तो लाइक मारो यार, मुझे नहीं पता, मुझे 2 मिलियन लाइक्स चाहिए, कैसे ना कैसे करके मुझे चाहिए। इतना झिला मैं कभी नहीं हूंगा अपनी पूरी जिंदगी में जितना इसमें झिला हूं। मुझे चाहिए ही चाहिए, तो लाइक मारो। और अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना चाहिए। अब मैं भी जा रहा हूं, मुझे पैसों के पीछे भागना है। Bye. Can anybody out there hear me? Hear me?